ତ ହାଏ, ହେଲୋ, ନମସ୍ତେ, ଆଶା କରୁଛେଁ ଭଲରେ ଥିବ ସମସ୍ତେ। ଏଇଟା ମୁଇଁ ଆର୍ ଏଇଟା ମୋର୍ ବବା ଏ। ବାଇକ୍ ଚଲଉଛନ୍ ଆମର୍ ବଡ଼ ଦାଦା। ଆମେ ତିନ୍ ଜଣ ବାହାରି ଯାଏସୁଁ ବୁଲବାର୍ ଲାଗି। ତ ଘରେ ବସି ବସି ବହୁତ ବୋରିଂ ଲାଗ୍ସି ଭାଇ, କେତେ ବସିଥିବା ଘରେ? ତ ଆମେ ବାହାରି ଯାଏସୁଁ ବୁଲବାର୍ ଲାଗି ଆର୍ ବାଟେ ବବାକେ ଲିଫ୍ଟ ଦେଇ ଦେସୁଁ। ତ ବବାକେ ବସ୍ ଷ୍ଟାଣ୍ଡରେ ଛାଡ଼ି ଦେସୁଁ ଆର୍ ଆମର୍ ବଡ଼ ଦାଦା ଆର୍ ମୁଇଁ କରି ବାହାରି ଯାଏସୁଁ ଟାଉନ୍ ବାଟେ ବୁଲବାର୍ ଲାଗି। ତ ଟାଉନ୍ ବାଟେ ବୁଲି ସାରଲା ପରେ ଜାନବାକେ ପେସୁଁ ଯେ ଫୁଟବଲ୍ ଖେଲ୍ ନାଇଁ ସରବାର୍ ତା, ଫୁଟବଲ୍ ଖେଲ୍ ବି ଚାଲିଛେ। ତ ଟାଇମ୍ ପାସ୍ କରବାର୍ ଅଛେ ଯେନ୍ତା ବି ଭାଇ, ବୋରିଂ ସମସ୍ୟାକେ ଦୂର୍ କରବାର୍ ଅଛେ ବେଲେ ମୁଇଁ ପଲେଇ ଆଏସି ଫୁଟବଲ୍ ଖେଲ୍ ଦେଖବାର୍ ଲାଗି। ତ ଦେଖି ପାରୁଥିବ, ମୁଇଁ ପହଞ୍ଚି ଗଲି ନା ଫୁଟବଲ୍ ଖେଲ୍ ପାଖେ। ଆଜି ଯେତେ ଭିଡ଼୍ ଥିଲେ ଦର୍ଶକ, ଦେଖିକରି ମୁଇଁ କେବେ ଭାବି ନାଇଁ ଥି ଏତ୍କି ଧର୍ମଗଡ଼ରେ ଫୁଟବଲ୍ ଲଭର୍ ଅଛନ୍ ବଲିକରି। ତ ଦେଖି ପାରୁଥିବ, ତମର୍ ଭାଇ ବି ପହଞ୍ଚି ଗଲା ନା ଇ ଭିଡ଼୍ ଭିତରକେ। ଆର୍ ଆଜିର୍ ଖେଲ୍ ଥିସି ଉମରକୋଟ ଭର୍ସେସ୍ ତିତଲାଗଡ଼ର। ଦୁଇଟା ଦଲର ଭାଇମାନେ ବହୁତ ବଢ଼ିଆ ପ୍ରଦର୍ଶନ କରସନ୍, ଆର୍ ଖାସ୍ କରି ତିତଲାଗଡ଼ର ଭାଇମାନେ ଏତ୍କି ଖତରନାକ ଖେଲସନ୍ କି ସାମନା ବାଲା ଟିମ୍ କେ ଟୋଟାଲି ବି ଗୋଲ୍ ଦେବା ଲାଗି ଚାନ୍ସ ନାଇଁ ଦିଅନ୍, ଆର୍ ସେମାନେ ନିଜେ ତିନ୍ ଗୋଲ୍ ମାରି ଦେସନ୍। ତ ତିତଲାଗଡ଼ର ଭାଇମାନେ ବହୁତ ବଢ଼ିଆ ଖେଲସନ୍ ଆର୍ ଖେଲ୍ କେ ଜିତି ନେସନ୍। ଦେଖି ପାରୁଥିବ କେନ୍ତା ଖେଲୁଛନ୍ ଯେ ତିତଲାଗଡ଼ର ଭାଇମାନେ। ତ ମୋକେ ଭେଟବାର୍ ଲାଗି ପଲେଇ ଆସନ୍ ଆମର୍ ପଡ଼ାର୍ ୟଙ୍ଗଷ୍ଟାର ମାନେ। ଦେଖି ପାରୁଥିବ, ଏଇଟା ହଉଛନ୍ ଆମର୍ ପଡ଼ାର୍ ୟଙ୍ଗଷ୍ଟାର ମାନେ। ତ ଫାଇନାଲି ଫୁଟବଲ୍ ଖେଲ୍ ସରି ଯାଇସି ଆର୍ ମୁଇଁ ପଲେଇ ଆସି ଫିଲ୍ଡ ବାହାରକେ। ତ ଇନ ଭେଟବାକେ ପେସି ମୋର୍ ପ୍ୟାରା ସା ଦୋସ୍ତ ସୋନୁକେ। ଆର୍ ଆମର୍ ଦୁଇ ଲୋକ୍ କଥାବାର୍ତ୍ତା ହେଇ ସାରଲା ପରେ ବାହାରି ଯାଏସୁଁ ଟିଫିନ୍ ଖାଇବାର୍ ଲାଗି ଇ ଛକ୍କେ। ଇ ଛକ୍କେ ଦେଖିକରି ଆପଣମାନେ ଜାନି ପାରୁଥିବେ ଗାଇଜ୍, ଇଟା ହଉଛେ ଧର୍ମଗଡ଼ର ଗୋଲେଇ ଛକ୍। ଆର୍ ଆମେ ପଲେଇ ଆସୁଁ ଗୋଲେଇ ଛକ୍କେ ନାସ୍ତା କରବାର୍ ଲାଗି। ଆମେ ମାଗି ପକାସୁଁ ଆମର୍ ଲାଗି ସିଙ୍ଗଡ଼ା ସାଙ୍ଗେ ବରା, ଆରୁ ଖେଇ ସାରଲା ପରେ ସିଙ୍ଗଡ଼ା ସାଙ୍ଗେ ବରା ଆମେ ପଲାସୁଁ ଘରକେ ତରା ତରା। I Hope video ଆପଣମାନକେ ଭଲ୍ ଲାଗିଥିବା। ଯଦି ଭିଡ଼ିଓ ଭଲ୍ ଲାଗିଛେ ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାରଟା ନି ଭୁଲବ।